ଜୁହାର, ଆପଣ ଦେଖୁଛନ୍ ଗାଁ ହାଲଚାଲ। ଧନୁଯାତ୍ରା ଲାଗି ପାଲଟିବା ବଙ୍ଗୋମୁଣ୍ଡା ମଥୁରା ଆରୁ ଗୋପୁର ପାଲଟିବା ଗୁହିରାପଦର। ବଙ୍ଗୋମୁଣ୍ଡା ସର୍ବସାଧାରଣ ଖେଲ ପଡ଼ିଆନେ 38ତମ ଧନୁଯାତ୍ରା ଆୟୋଜିତ ହେବା। ଏବାର ନଭେମ୍ବର 11 ତାରିଖ ନୁ 15 ତାରିଖ ତକ୍ ଧନୁଯାତ୍ରା ମହୋତ୍ସବ ପାଲିତ ହେବା। ଏଥିର୍ ଲାଗି ଧନୁଯାତ୍ରା ମହୋତ୍ସବ କମିଟିର କର୍ମକର୍ତ୍ତା ଆରୁ ଗ୍ରାମବାସୀ ବଜା ଗଜା ଘୁମରା ସାଙ୍ଗେ ଗାଁର ଇଷ୍ଟଦେବୀ ମା ଦ୍ୱାରସେନୀଙ୍କ ଠାନେ ପୂଜାର୍ଚ୍ଚନା କରିକରି ମଶାଲ ଆଣିଥିଲେ। ବିରାଟ ଶୋଭାଯାତ୍ରାନେ ମଶାଲ ଆନିକରି ଧନୁଯାତ୍ରା ପଡ଼ିଆନେ ସ୍ଥାପିତ କରାଯାଇଥିଲା। ଧନୁଯାତ୍ରା କମିଟିର ସଭାପତି ତୁଳସୀରାମ ହଂସ, ସମ୍ପାଦକ ରଶ୍ମିରଞ୍ଜନ ପୁଟେଲ, କାର୍ଯ୍ୟକାରୀ ସଭାପତି ଆନନ୍ଦ ଅଗ୍ରୱାଲ, ଉପସଭାପତି ବଙ୍ଗୋମୁଣ୍ଡା ଜମିଦାର ଶରତଚନ୍ଦ୍ର ସିଂ ଭୋଇ, ଉପସଭାପତି ଡକ୍ଟର ନାରାୟଣ ମିଶ୍ର, ସାଂସ୍କୃତିକ ସମ୍ପାଦକ ଘନଶ୍ୟାମ ମନହିରା ସାଙ୍ଗେ ମହୋତ୍ସବ କମିଟିର କର୍ମକର୍ତ୍ତା ସାମିଲ ହୋଇଥିଲେ। ଅତିଥି ଭାବେ କଣ୍ଟାବାଞ୍ଜିର ପୂର୍ବତନ ବିଧାୟକ ସନ୍ତୋଷ ସିଂ ସାଲୁଜା, ବଙ୍ଗୋମୁଣ୍ଡା ବ୍ଲକ ଉପାଧ୍ୟକ୍ଷ କେଶବ ନାରାୟଣ ଜୈନ, ଗ୍ରାମ ପଞ୍ଚାୟତ ଅଧିକାରୀ ପୁରୁଷୋତ୍ତମ ମାଝୀ, ପୂର୍ବତନ ସରପଞ୍ଚ ସୁଶାନ୍ତ ଯୋଶୀ ଯୋଗ ଦେଇକରି ମଶାଲ ଧନୁଯାତ୍ରା ପଡ଼ିଆକେ ପହଞ୍ଚିବାର ଉତାରୁ ଥାପନା କରିଥିଲେ। ଏବାର ନଭେମ୍ବର 11ନୁ 15 ତାରିଖ ତକ୍ ଧନୁଯାତ୍ରା ମହୋତ୍ସବ ଲାଗି ଦୁଲକିବା ବଙ୍ଗୋମୁଣ୍ଡା। ରଙ୍ଗମଞ୍ଚରେ ପୌରାଣିକ କଥାବସ୍ତୁକେ ନେଇକରି ନାଟ୍ୟ ଅଭିନୟ ହେବାର ସାଙ୍ଗେ ବିଭିନ୍ନ ସାଂସ୍କୃତିକ ଅନୁଷ୍ଠାନ ଦ୍ୱାରା ସାଂସ୍କୃତିକ କାର୍ଯ୍ୟକ୍ରମ ପରିବେଷଣ ହେବା ବୋଲି କମିଟି ଆଡ଼ୁ ସୂଚନା ଦିଆହେଇଛି।